ମତେ କର ମାନ ହେ, କାହିଁ ପାଇଛ କାଦୁରା। ମତେ କର ମାନ ହେ, କାହିଁ ପାଇଛ କାଦୁରା। ଆରେ ଦୁଷ୍ଟାମି କୀର୍ତ୍ତନ ବନ୍ଦ କରୁ ବୋଲି ଆମେ ସମସ୍ତେ ଭଗବାନଙ୍କ ଠାରୁ ପ୍ରାର୍ଥନା କରୁ। ଆଜ ମୁଇଁ 100 ଟଙ୍କା ଦେବିନି, କୁଲିଆକେ ବିଭାଗ ମତେ 100 ଟଙ୍କା ଦେଇଛନ୍, ଉଷ ଦେଇଯିବେ। କାଲକେ ସେ ଆଜ୍ଞା 500 ଦେବେ, ମୋର ନା କଟିଯିବା ସେନ। ଏ ଫୁଲ ଫୁଟିଛି ରେ ମାଧୁରୀ କୁଞ୍ଜ ବନେ ଫୁଲ। ପୁରା ଭାବ କଟା ହେଇଗଲା ଆଜ୍ଞା। ତ ଶ୍ରୁତି କଟା ହେଲା। ଶ୍ରୁତି କଟା ହେଲା, ଭାବ। କୀର୍ତ୍ତନ ଯେତ୍କି ବି କୀର୍ତ୍ତନ ହେ, ଭାବ ଭକ୍ତି ସହିତ କଲେ ଆସିକରି ଫେର୍ ସକାଳ ପାଗେ କାମ କଲେ ବି ଆଜ୍ଞା ନା ବାଧେ। ଆଚ୍ଛା, ଆଚ୍ଛା। ବୁଝଲେ କି ନି? ଆଉ ଯଦି ଭେସଡ଼ାମି କୀର୍ତ୍ତନ ବାଗିଲ କର୍ମା, ତା ମାନେ ବିନା ଭାବ ଭକ୍ତିରେ ବେଲେ 5 ଦିନ ତକ୍ ଉଠି ବସି ନା ପାରନ୍। ଜୟ ଜୟ ଜୟ। ରାଧେ ରାଧେ ରାଧେ। ରାଧେ ରାଧେ ରାଧେ। ହଉ, ଠିକ୍ ଅଛି ଆଜ୍ଞା। ଠିକ୍ ଅଛି, ଆମର ଗାଁରେ ନାମ ଯଜ୍ଞ ଏଟା ବସିଛେ, ଆବାରଟା ଆପଣ। ହଁ, ଆଜ୍ଞା। ହଁ, ଭଗବାନଙ୍କର କରୁଣା ଥିଲା ଆଉ। ହଁ, ହଁ। ନମସ୍କାର। କାହିଁ, ଏଇ ବୁର୍ଲା ଯାଇଥିଲ କାଁ? ହଁ, ଏଠି ବୁର୍ଲା ପ୍ରୋଗ୍ରାମ ଥିଲା। ହଁ, ଆଜ୍ଞା, ନମସ୍କାର। ଟିକେ, ଟିକେ, ଟିକେ। ହଉ, ଠିକ୍ ଅଛି। ଆସୁନ। ହଉ ଆଜ୍ଞା, କାଣା ହାଲଚାଲ ହଉଛି? ଆଜ୍ଞା, ଆର୍ ଇହାନେ ତ ସବୁ ଚାଲିଛେ, ଇଟା କୀର୍ତ୍ତନ ଫୀର୍ତ୍ତନ ଇଟା ଦିନ ଦୁ ହେଲାନ। ଆଜ୍ଞା, ଆଜ୍ଞା। ହଁ, ଇଟା ଆମେ ତ ସବୁ କୀର୍ତ୍ତନିଆ ଲୋକ୍ ହେ। ଏ ନାମ ଯଜ୍ଞଟା ଏଟା କେବେ ଆରମ୍ଭ ହଉଛି? ଇଟା 69 ବରଷ ହେଲାନ ଇଟା ବସା। ଆରେ ବାପ ରେ ବାପ ରେ। ହଁ। 69 ବର୍ଷ ହେଇଗଲା। ବହୁତ ବଢିଆ। ଏଟା ରାଧା ଅଷ୍ଟମୀ ଯୋଉ ହଁ, ରାଧା ଅଷ୍ଟମୀ। ଆଜ୍ଞା, ଆପଣଙ୍କ ସପରିବାର ଭଲ ଅଛନ୍? ହଁ ଆଜ୍ଞା। ପରିବାରରେ କିଏ କିଏ ଅଛନ୍? ପରିବାରରେ ମୋର ଗୁଟେ ପୁଅଟେ, ଝିଅଟେ। ଆଜ୍ଞା, ଆଜ୍ଞା। ଆଉ ମୋ ସ୍ତ୍ରୀ। ଆପଣଙ୍କ ସ୍ତ୍ରୀଟା କେନେ ଆଜ୍ଞା? ଏ ପତ୍ରାପାଲିରେ। ପତ୍ରାପାଲିର। ଆମର ଏଇ ପତ୍ରାପାଲିର। ହଁ, ଇଏ ପତ୍ରାପାଲି। ହଁ, କାଇଁ ଟିକେ ଡାକନ୍ତୁ ଆଜ୍ଞା ଟିକେ। ହଁ। ଆସନ। ରାଧେ ରାଧେ। ହଁ, ରାଧେ ରାଧେ। ରାଧେ ରାଧେ। ହଁ, ଠିକ୍ ଅଛି ଆଜ୍ଞା, ଟିକେ ରୁହନ୍ତୁ। ଆପଣଙ୍କ ଝିଅଟା କେନ୍ତା? ରାଧେ ରାଧେ। ରାଧେ ରାଧେ। ଆପଣଙ୍କ ଝିଅଟା ପଢ଼ାପଢ଼ି କେତେ କରୁଛ ଭାଇ? ଗ୍ରାଜୁଏସନ୍ ଚାଲିଛି। ଆଚ୍ଛା, କେନ୍ କଲେଜରେ? ଗୁରୁବଡ଼ା କଲେଜ। ଗୁରୁବଡ଼ା। ଆଉ ତୁମ ଭାଇ କାଇଁ ଗଲେ ଯେ? ସେ କୀର୍ତ୍ତନ। ଆଚ୍ଛା, କୀର୍ତ୍ତନ, ଠିକ୍ ଅଛି, ଠିକ୍ ଅଛି। ତ ଆପଣ କୀର୍ତ୍ତନ ଗାଏସନ୍? ଆଜ୍ଞା। ଉଦଣ୍ଡ ଗାୟକ ନାଇଁ? ହଁ, ହଁ। ଆଚ୍ଛା। ଆପଣ ଯେନ୍ କୀର୍ତ୍ତନ ଗାଏସନ୍, ମ୍ୟାଡମ ମନା କରସନ୍ ମାନେ? ନାଇଁ ଆଜ୍ଞା। ଝିଅ ମନା କରସନ୍? ନାଇଁ, ନାଇଁ। ତା ମାନେ ସପରିବାରରେ କୀର୍ତ୍ତନ? ହଁ ଆଜ୍ଞା, ସବ୍ ଆମେ ଗୌର ସପୋର୍ଟ ଅଛି। ଭକ୍ତ। ଗୌର ଭକ୍ତ ଆମେ, ଠିକ୍ ଅଛି। ତ ଆପଣଙ୍କର ଫେଭରାଇଟ୍ ଗୀତଟି ପଦେ ଗୋଟେ ପରିବେଷଣ। ହଁ। ଯେନ୍ଟା କି ଅତି ତା ମାନେ ମନୋଲୋଭା ଗୀତ। ହଁ। ମତେ ଚିହ୍ନିଛନ୍ ନା ଆଜ୍ଞା? ଆଜ୍ଞା, ଆଜ୍ଞା। ମୁଇଁ ଯେ ହିରୋ ମୁଣ୍ଡାର କୀର୍ତ୍ତନ ଗାଏ। ହଁ, ଆଜ୍ଞା। ଯେନ୍ଟା କି ଡବଲା ହିରୋ ମୁଣ୍ଡା ବୋଲସନ୍। ହଁ, ହଁ, ହଁ। ବୁଝିଲେ? ହଁ, ହଁ। ତ ଆପଣ ଗୋଟେ ଏକଦମ ମନ ଛୁଆଁ ଗୀତ ଗୋଟେ ଗାଉନ୍। ଯେନ୍ତା ମ୍ୟାଡମ ବି ଖୁସି। ଯେନ୍ଟା ତାର କୁଣ୍ଡା ବୋଲସନ୍, କୁଣ୍ଡା ଲେଖା ହଉଛେ, କୁଣ୍ଡାର ଗାହକ ବୋଲସନ୍ ଆଜ୍ଞା, ଆମେ ଶୁନିଛୁଁ। କାହିଁ ଗଲେ ଶ୍ୟାମ ଘନ ଏ ଘନ କାଳରେ, ଝୁରେ ରାଧା ବିରହିଣୀ ଯମୁନା କୂଳରେ, ଝୁରେ ରେ ଏ କୃଷ୍ଣ ଲାଗି ରାଇ ମନ ଝୁରେ ରେ। ଝୁରେ ରେ ଏ କୃଷ୍ଣ ଲାଗି ରାଇ ମନ ଝୁରେ ରେ। ବହୁତ ଭାବପୂର୍ଣ୍ଣ ଗୀତ ଆଜ୍ଞା। ଆଜ୍ଞା। ତ ଆପଣ ମ୍ୟାଡମ ବି ପରେ ଗୀତ ପ୍ରେମୀ? ହଁ ଆଜ୍ଞା, ଗୁହାଗୁହି କରସି। ମୋର୍ ବାପା ବି ଗାଉଥିଲେ। ଆଚ୍ଛା। ଆମେ ପତ୍ରାପାଲି ଝିଅ ହେ। ଆଚ୍ଛା, ପତ୍ରାପାଲି। ମ୍ୟାରେଜ୍ କରିଛେଁ ଏଟା। ଆଚ୍ଛା। ମୋର୍ ବାପା ବି ଗାଉଥିଲେ, ହଁ। ପତ୍ରାପାଲିର। ଯାହା ବି ଲୋକ ଆମର କଣ୍ଟିଚୁଏନ୍ସି ଲୋକ, ହଁ। ଆମର ଅତାବିରା କଣ୍ଟିଚୁଏନ୍ସିର। ହଁ। ତ ଟିକେ ଗୋଟେ ଆପଣଙ୍କ କଣ୍ଠରେ ଟିକେ ଗୋଟେ ଗୀତ ଖାଲି ପଦେ ଦିଅନ୍ତୁ ଆଜ୍ଞା। ଓ ପ୍ରଭୁ ଜଗନ୍ନାଥ, ସେ ଯେ କମଳାକାନ୍ତ, ପୁରୁଷୋତ୍ତମ କ୍ଷେତ୍ରବାସୀ, ତା ନାମ ଗାଇ ଯିବା ମୋ ଦିନ ସରିଯିବ। ତା ନାମ ଗାଇ ଯିବା ମୋ ଦିନ ସରିଯିବ। Thank you, thank you madam, thank you. ବହୁତ ବଢ଼ିଆ। ଯାହା ବି ହଉ, ଏଇଟା ଗୋଟେ ବଡ଼ ବଡ଼ କଥାଟିଏ ଯେ ପତି ପତ୍ନୀ ଦୁହେଁ ତାମାନେ କଳା ଅଛି। କଳା ଅଛି ଏବଂ କୀର୍ତ୍ତନ ପ୍ରତି ତାଙ୍କର ରୁଚି ଅଛି। ରୁଚି ଅଛି। ତ ଏଇଟା ହଉଛନ୍ତି ତାଙ୍କର ଝିଅ। ଝିଅ, ଗୀତ ଗାଇ ଜାଣିଛ? ନା। ପଦେ ଶୁଣୁ। ପଦେ ଟିକେ ଶୁଣମା। ବାପା ଆର୍ ମା ନୁ କାଣା ଶିଖିଛ? ବାପା ଆର୍ ମା ନୁ କାଣା ଶିଖିଛ, ଆମେ ଟିକେ ଦେଖମା। ଜାଣେ ଗାଉଛେ କଣ? ବୋଇଲେ ଆମର ଥମ୍ବନେଲ କାଣା ରହବା ଗୁରୁ, ଗୁଟେ ପରିବାର ସଭେ କଳାକାର କେ? ହଁ। ଜନନୀ ଜନମ ଭୂମି ଭାରତ, ରଖିବା ତା ମାନ ମହତ। ଜନନୀ ଜନମ ଭୂମି ଭାରତ, ରଖିବା ତା ମାନ ମହତ। ବହୁତ ବଢ଼ିଆ, ବହୁତ ବଢ଼ିଆ। ଯାହା କଲେଜ ପ୍ରାଇଜ ଫ୍ରାଇଜ ପାଉଛ କି ଗୀତ? ହଁ। ଭଏସରେ। ଜଣା ପଡୁଛି ନା? ସିଙ୍ଗର, ସିଙ୍ଗର। ଠିକ ଅଛି, ଠିକ ଅଛି। ତ ଆଜ୍ଞା, ଭଗବାନଙ୍କର ଆଶୀର୍ବାଦ ଥାଉ, ଏଇ କଳାକେ ବଜେଇକି ରଖିଥାଉ। ଝିଅ ମଧ୍ୟ ବଜେଇକି ରଖିବେ ବୋଲି ମୋର ଆଶା। ଆଜ୍ଞା। ବୁଝିଲେ? ବୋଇଲେ ବାହାକ ଅନୁରୋଧ କରୁଛେ। ଆଉ ଗୋଟେ ବାହାକ ବି ଆପଣଙ୍କର ଅନୁରୋଧ କରୁଛୁ, ଟିକେ ଆସିବେ ଟିକେ ବାହାକ ଆଜ୍ଞା। ରାଧେଶ୍ୟାମ। ରାଧେଶ୍ୟାମ, ରାଧେଶ୍ୟାମ, ରାଧେଶ୍ୟାମ। ବାହାକ ବାବୁ, ଆପଣଙ୍କର ନାଁଟା କାଣା? ହଁ। ନାଁଟା? ସୁଶୀଲ ଭୋଇ। ସୁଶୀଲ ଭୋଇ। ବୋଇଲେ ଗୁରୁ, ହଁ। ଆମର କାର୍ଯ୍ୟକ୍ରମ ଆଗକେ ବଢ଼ାଲ। ହଁ, ହଁ। ତୁମେ, ହଁ, ହଁ। ପାଇଲ। ଆଚ୍ଛା, ଠିକ ଅଛି। ଆଚ୍ଛା, ଠିକ ଅଛି, ଠିକ ଅଛି। ହଁ ଆଜ୍ଞା, ବସନ୍ତୁ, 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 ବସନ୍ତୁ। ଆଜ୍ଞା ତ ଗାଁ ଗାଁ? ଆଜ୍ଞା। ଆପଣ ବାହା ଗାଁ? ଆଜ୍ଞା। ତ କେତେ ଦିନ ହେଲା ଆଜ୍ଞାଙ୍କର ସାଙ୍ଗେ ଆପଣଙ୍କର ଯୋଡ଼ି ଅଛି? ଏଇଟା ତ ଆମର ଜଣେ ଗୁରୁ ମାନେ ଥିଲେ ଆଜ୍ଞା। ହଁ, ହଁ। ଗୁରୁ କିଏ? ଆମର ଅନିରୁଦ୍ଧ ରଥ, ଲୁବେଶ୍ୱର ରଥ। ଆଚ୍ଛା, ଆଚ୍ଛା। ଆଉ ଆମର ବାହା, ଆମର ମଧୁସୂଦନ ରଥ, ହଁ। ମଧୁସୂଦନ ପ୍ରଧାନ। ମାନେ ଆମର ଗୁରୁ ମାନେ ଏଇଟା। ମୋର ବାପା ବି ଗୁରୁ, ମୋର ବଡ଼ ବାପା ବି ଗୁରୁ, ସେ ବି ବାହାକ ମାନେ, ସେମାନେ ସମସ୍ତେ ଆମର ଫ୍ୟାମିଲିରେ ବି। ନାଇଁ, ଆମେ ଶୁନବାର୍ ପାଇଛୁଁ। ଆଜ୍ଞା। ଯେ ଉଦଣ୍ଡ କୀର୍ତ୍ତନ ଉପରେ କୁଣ୍ଡା, ବୁଝିଲେ? ଆଜ୍ଞା। ଗୋଟେ ଆଗରୁ ପୂର୍ବରୁ ଗୋଟେ ରେକର୍ଡ ଥିଲା। ଆଜ୍ଞା। ତ ଆପଣ ଆଜ୍ଞାଙ୍କ ସାଙ୍ଗେ ବଜଉଛନ୍, ଆଜ୍ଞା। ଆର୍ ଆଜ୍ଞା ଆପଣଙ୍କର ସାଙ୍ଗେ ଗାଉଛନ୍। ଇତାର ଆଗେ କିଏ କିଏ ଯୋଡ଼ି ଥିଲେ? ଏନ୍ତା ବାହାକ ଗାୟକ ଯୋଡ଼ି କିଏ କିଏ ଥିଲେ? ଆମର ତ ଏବେ ଆଉ ଗୁଟେ ମୋର୍ ଯୋଡ଼ି ଅଛନ୍, ମୋର୍ ଗାୟକଟେ ବି ଅଛନ୍। ଆଚ୍ଛା, ଆଚ୍ଛା। ସେ ଜ୍ୟୋତିରଞ୍ଜନ ସାହୁ। ସେ ଆଜ୍ଞା କିଏ? ଆଉ ଗୁଟେ ବାହାକଟେ ବି ଭାଇଟେ ବାହାରିଛନ୍। ଆଚ୍ଛା, ଆଚ୍ଛା। ସେଟା, ଆମେ ତ ବର୍ତ୍ତମାନ ଅଛୁ, ସେମାନେ ବି ପାଖେ ଅଛନ୍ ଆମର। ଆଚ୍ଛା, ଆଚ୍ଛା, ତାକୁ ବି ଡାକମା। ହଁ, ଆଜ୍ଞା। ତାକୁ ବି ଡାକମା। କିନ୍ତୁ ତାର ପୂର୍ବରୁ ଆମର ଗୁରୁ ଯେନ୍ ଅନିରୁଦ୍ଧ ରଥ ଆଉ ମଧୁ, ତାଙ୍କର ଯୋଡ଼ି ସେଟା ଥିଲା। ଆଚ୍ଛା, ଆଚ୍ଛା। ଆଜ୍ଞା। ଠିକ ଅଛି। ତ ଆଜ୍ଞା ଗୋଟେ ଭଜନ ଗାଇବେ, ଆଜ୍ଞା। ଆର୍ ଆପଣଙ୍କ ଟିକେ ବାଦ୍ୟ ବଜାବେ। ଆଜ୍ଞା। ଟିକେ ଗାଇବେ ଆଜ୍ଞା? ଆଜ୍ଞା। ଠିକ ଅଛି। ଆପଣ ବଜାଉନ୍। ଠିଆ ହେଇକରି ବଜାବେ କେନ୍ତି ଚଲବା? ହେବା କେନ୍ ଦେଖୁନ୍। ଜାଗା ଟିକେ। ଜାଗା ଟିକେ ସର୍ଟ ହଉଛି ବୋଧେ। ହଁ। ବିଗିଡ଼ି ଗଲା ବାବୁ। ହଁ। ଆରେ, ଆରେ। ଏ ବାବୁଟା କିଏ ଆଜ୍ଞା? ଆଜ୍ଞା, ଏଟା ମୋର୍ ପୁଅ। ଆରେ, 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 ବାପାରେ, ବାପାରେ। ଯାହା ବୋଲେ ଆଜ୍ଞା, ଫ୍ୟାମିଲି ଯେନ୍ତା ସବେ କୀର୍ତ୍ତନ ପ୍ରେମରେ ମଜି ଯାଇଛ, ବୋଧେ ତୁଇ ବି ତୋର ବାପାର ସାଥ ଦେହୁ। ଠିକ୍ ଅଛେ ବାପା, ବଜା, ଠିକ୍ ଅଛି, ବଜା। ଏକ ନମ୍ବର, ଏକ ନମ୍ବର। କାଁ ନା ବାବୁ ତୋର ନା? ଖୁଶ କୁମାର ଭୋଇ। ହେଁ? ଖୁଶ କୁମାର ଭୋଇ। ଖୁଶ କୁମାର ଭୋଇ। ଆଚ୍ଛା, ଖୁଶ ହେ। ଖୁଶବୁର ହେ, ଠିକ୍ ଅଛି। ବଜା ବାପା, ବଜା। ହଉ, ଠିକ୍ ଅଛି। ହଉ ଆଜ୍ଞା, ଗୁଟେ ଭଜନ ଗାઓ। ହଁ। ପ୍ରଭୁ ବଳ ଥିଲା ବେଳେ ବଳ ଥିଲା ବେଳେ ବନ୍ଧୁ ପଣ କରି ସିଂହ ଦୁଆରକୁ ଯାଇଛି କେତେ ଗୁହାରି କରୁଛି ମୋ ଘରକୁ ଥରେ କୁଣିଆ ହୋଇକି ଆସିବୁ ସତେ। ଅନ୍ତକାଳେ ଦେଖିବି ତତେ ରେ, ଅନ୍ତକାଳେ ଦେଖିବି ତତେ। ବଳ ଥିଲା ବେଳେ ବନ୍ଧୁ ପଣ କରି ସିଂହ ଦୁଆରକୁ ଯାଇଛି କେତେ ଗୁହାରି କରୁଛି ମୋ ଘରକୁ ଥରେ କୁଣିଆ ହୋଇକି ଆସିବୁ ସତେ। ଅନ୍ତକାଳେ ଦେଖିବି ତତେ, ଅନ୍ତକାଳେ ଦେଖିବି ତତେ। ବହୁତ ବଢ଼ିଆ ଆଜ୍ଞା, ବହୁତ ବଢ଼ିଆ। ଆପଣଙ୍କର କ୍ଲିୟର ହାତ ବିଲ୍ ଅଛେ। ଆଜ୍ଞା। ଆଉ କୀର୍ତ୍ତନ ବହୁତ ବଢ଼ିଆ ଲାଗୁଥିବା। ଆଜ୍ଞା। କିନ୍ତୁ ଆପଣ ଗାୟକ, ଆଜ୍ଞା, ବେଲକେ କହୁଁ ଯେ ଆପଣ ଯେନ୍ କୀର୍ତ୍ତନ କରି ଯାଉଛନ୍ ଗାଁ ଗାଁ, ଆଜ୍ଞା, ଆପଣଙ୍କୁ କେନ୍ତା ସମ୍ମାନ ମିଲସି? ଆଜ୍ଞା, କୀର୍ତ୍ତନରେ ତ ସବୁନୁ ବଢ଼ିଆ ସମ୍ମାନ ମାନେ ଆଏସି। କୀର୍ତ୍ତନ ଯେତ୍କି ବି କୀର୍ତ୍ତନ ଏ ଭାବ ଭକ୍ତି ସହିତ କଲେ ଆସିକରି ଫେର୍ ସକାଳ ପାଗେ କାମ କଲେ ବି ଆଜ୍ଞା ନା ବାଧେ। ଆଚ୍ଛା, ଆଚ୍ଛା। ବୁଝଲେ କି ନି? ଆଉ ଯଦି ଭେସଡ଼ାମି କୀର୍ତ୍ତନ ବାଗିଲ କର୍ମା, ତା ମାନେ ବିନା ଭାବ ଭକ୍ତିରେ ବେଲେ 5 ଦିନ ତକ ଉଠି ବସି ନା ପାର। ହେଲା। ଆଚ୍ଛା, ଠିକ୍ ହେ। ଆଜ୍ଞା। ଠିକ୍ ପଏଣ୍ଟକେ ଆପଣ ମାନେ ଆସଲେ। ଆଜ୍ଞା। ଇ ବାବୁ ବି କେନ୍ତା ଖୁସରେ, ଆଜ୍ଞା, ଠିକରି ବହି ଅଛି। ଯେ ଏଇଟା ଜଗନ୍ନାଥ ପ୍ରଭୁଙ୍କେ ଜଣେ ଭକ୍ତ କହୁଛେ, ମୋର୍ ବଲ୍ ଥିଲା ବେଲେ ତୋର୍ ସିଂହଦ୍ୱାରକେ ମୁଇଁ କୋଟି କୋଟି ଥର ଆଇଛେଁ। ଆଜ୍ଞା। ହେଲେ ମୁଇଁ ଯେତେବେଳେ ଶଯ୍ୟାରେ ପଡ଼ି ରହିମି, ପ୍ରଭୁ ତୋତେ ଅନୁରୋଧ କରି ଯାଉଛେ, ନିତ୍ୟା କରି ଯାଉଛେ, ବା ତୋତେ କହିକରି ଯାଉଛେ, ଆଜ୍ଞା, ଯେ ମୁଇଁ ଯେତେବେଳେ ଶଯ୍ୟାରେ ପଡ଼ି ରହିମି, ମୋର୍ ଘରକେ ବାଟ ଭୁଏଁ ଠାଡ଼େ ବୋଲି ପ୍ରଭୁ, ମୋର ଏତ୍କି ଅନୁରୋଧ ବୋଲି ଏଇଟା ଭକ୍ତ କହୁଛି। ତାର 1 ନମ୍ବର ଅନ୍ତରାଟା ଏଠି କହ ତ। ଦାଣ୍ଡ ଦୁଆରେ ମୋ ତୁଳସୀ ଗଛ। ଦେଖ, ଆମେ ପୁରୀ ଯାଉଛୁ, ଆଜ୍ଞା। କଟକ ନୁ ପୁରୀ ଯିମା। ଆଜ୍ଞା। ହେଁ? ଆଜ୍ଞା। ପୁରୀ ଗଲା ବେଲକେ ସିଂହଦ୍ୱାର ଦେଖା ଯାଉଥିସି। ଆଚ୍ଛା। ତାର ବଡ ନେତ୍ର ଦେଖା ଫର ଫର ଉଠୁଛି, ଆମେ ଆଗରୁ ଯାଉଛୁ, ତାର ବଡ ଦଉଛି। ଆଜ୍ଞା। ତ ଭକ୍ତ କହୁଛେ, ମୁଇଁ ତୋର ଲାଗି ଗୁଟେ ସିଙ୍ଗନାଲ ରଖିଛେ ବା ଗୁଟେ ଚିହ୍ନାଟେ ରଖିଛେ। ମୋର୍ ବାଟମୁହାଁ ତୁଳସୀ ଗଛଟେ ଜଗାଇ ନେଇଥିବି। ସେଟା ଇଟା ଇ ଅଧମର ଘର ବୋଲିକି ସେନକେ ଯିବୁ ବୋଲି କହୁଛି। ଗୀତଟା ଗାଅ, ଆରମ୍ଭ କର। ଦାଣ୍ଡ ଦୁଆରେ ମୋ ତୁଳସୀ ଗଛ, ପଶିବୁ ଘରକୁ ନ ଭୁଲି ବାଟ। ସୁନା ନାମ ଶିଖାଇବୁ ଶିଶୁ। ଡାକିଦେବ ଆସି କଲେ କୁଣିଆ, ନାମ ଶିଖାଇ ବସିଛି ଶୁଆ। ଡାକିଦେବ ଆସି କଲେ କୁଣିଆ, ଅସରା ଲୁହରେ ଧୋଇ ଦେବି ପାଦ, ଅସରା ଲୁହରେ ଧୋଇ ଦେବି ପାଦ। ପଡ଼ିଯିବି ତୋର ଅମର ପାଦେ। ଅନ୍ତକାଳେ ଦେଖିବି ତୋତେ, ଏହି ଦୟା ହେଉ ରେ ମତେ। ଏହି ଗୀତରେ ଭକ୍ତ କହୁଛେ, ତ୍ରେତା ଯୁଗର ଗୋଟେ ପ୍ରମାଣ ଦଉଛି। ଆଜ୍ଞା। ଯେ ତ୍ରେତା ଯୁଗରେ ଯେତେବେଳେ ରାମଚନ୍ଦ୍ର ଅବତାର ନେଇଥିଲେ, ସେମାନେ ପଶୁ ପକ୍ଷୀ ମାନଙ୍କର ସାଙ୍ଗେ ବୋଲି କଥା ହେଇପାରୁଥିଲେ, ତାଙ୍କର ଭାଷା ସେ ବୁଝି ପାରୁଥିଲେ। ତ ଏଇ ଗୀତରେ କହୁଛେ ଭକ୍ତ ଯେ ତୋର ଲାଗି ଯଦି ମୋର ଭାଷା ତୁଇ ବୁଝି ନା ପାରବୁ, ତୋର ଲାଗି ପ୍ରଭୁ ସେ ତ୍ରେତା ଯୁଗରେ ଗୋଟେ ସଂକେତ ରଖିଛେ, ଗୋଟେ ଶୁଆଟେ ପୋଷିଛେ, ଗୋଟେ ଶୁଆଟେ ପୋଷିଛେ। ଆଜ୍ଞା। ତ ସେ ଶୁଆ ମୋର ଘରର ପରିଚୟ ଦେବା ଯେ କିଏ କୁନୁଆ ଆଲା, କିଏ କୁନୁଆ ଆଲା, ଦେଖିଆ ମା, ଦେଖିଆ ବୁଆ ବଲବା। ତ ସେ ଭାଷାଟା ବୁଝିକିରି ପ୍ରଭୁ ମୋର ଭଙ୍ଗା କୁଡ଼ିଆକେ ପାଦ ଦେବ ବୋଲି। ତ 2 ନମ୍ବର ଅନ୍ତରାଟି କାଁ ବୋଲଛେ ଦେଖ। ଶ୍ରୀ ଅଙ୍ଗେ ଲେପିବି ବାସ ଚନ୍ଦନେ, ଶ୍ରୀ ଅଙ୍ଗେ ଲେପିବି ବାସ ଚନ୍ଦନେ, କାନ୍ଧକୁ ପଇତା ଦେବି ଯତନେ, କାନ୍ଧକୁ ପଇତା ଦେବି ଯତନେ। ବସିଛି ମୟୂର ଘୋଷି ହେବି ବାଙ୍କ ଚୂଳରେ, ବସିଛି ମୟୂର ଘୋଷି ହେବି ବାଙ୍କ ଚୂଳରେ ନେଇ, ବାରି ବାଉଁଶରେ ବଂଶୀ କରିଦେବି, ବାରି ବାଉଁଶରେ ବଂଶୀ କରିଦେବି, ବଜେଇ ନାଚିବୁ ଆଖି ଛନ୍ଦେ। ଅନ୍ତ କାଳେ ଦେଖିବି ତୋତେ, ଏହି ଦୟା ହେଉ ରେ ମତେ। କେଡ଼େ ବଢ଼ିଆ ପଦ। ଆଜ୍ଞା। ଯେ ପ୍ରଭୁ, ତୁମେ ପାଟ ପୀତାମ୍ବର ପିନ୍ଧୁଛ, ମୋର ନ ହେତ୍କି ଅର୍ଥ ନାଇନ ତ ମୁଁ ପାଟ ପୀତାମ୍ବର ଦେଇ ନାଇଁ ପାରେ। ତୋର କାନ୍ଧରେ ଗୁଟେ ପଏତା ଦେଇକି ମୁଁ ଶରଣ ପଶିବି। ଆଜ୍ଞା। ମୟୂର ଚନ୍ଦ୍ରିକା ଖୋଜୁଛ, ହେଥିର୍ଲାଗି ଗୁଟେ ମୟୂରଟେ ପୋଷିଛେ। ଆଜ୍ଞା। ତ ବହୁତ ଖୁସିର କଥା ଭାଇମାନେ। ଆଜ୍ଞା। ତ ଯେନ୍ କୀର୍ତ୍ତନର ମର୍ଯ୍ୟାଦା ହାନି ହଉଛେ, ସେଟା ମୂଳ କାରଣଟା କାଣା ଟିକେ ଆମକୁ କହ। ଯେ ଉଦଣ୍ଡ କୀର୍ତ୍ତନ, ପ୍ରେମ ଉଦଣ୍ଡ କୀର୍ତ୍ତନ ଯେନ୍ଟା କି ଗୌରଚନ୍ଦ୍ର ପ୍ରଚାର କରିଛନ୍। ଆଜ୍ଞା। ସେ କୀର୍ତ୍ତନ ଦୁଇ ଭାଗରେ ବିଭାଗ ହେଇଛେ, ହଁ। ଗୁଟେ ହେଲା ରଙ୍ଗୀନ କୀର୍ତ୍ତନ, ଗୁଟେ ହେଲା ଉଦଣ୍ଡ କୀର୍ତ୍ତନ। ଆଜ୍ଞା। ତ କାଏଁଥିର୍ ଲାଗି ସେଟା ବିଭ୍ରାଟ ହଉଛେ କିବା ସେ କୀର୍ତ୍ତନକେ ଅସମ୍ମାନ ମିଲୁଛେ, ଲୋକ ଘୃଣା କରୁଛନ୍, ସେଥିର୍ ଲାଗି ଦାୟୀ କିଏ? ଦାୟୀ ବେଲେ ତ ଆଜ୍ଞା ନାଚି ନୁଚା ବି ଯେନ୍ ଯାଉଛନ୍ ଇହାନି ଲୋକ୍, ଜଣେ ଯଦି ଗୁଟେ ପ୍ରେମ କୀର୍ତ୍ତନରେ କୀର୍ତ୍ତନ କରୁଛେ ବେଲେ ତାହାକେ ଟିକେ ଭାଗେ ସପୋର୍ଟ ନା କରବା, ନା ପଚରାବାର ବାଗିର୍ କରୁଛନ୍। ହଁ। ଆର୍ ଜଣେ ଡାଲଖାଇ ରସରକେଲି କଲା ବାଗିର୍ କରୁଛେ ବେଲେ ତାହାକେ ଜହ ଲୋକ୍ ଦେଖୁଛନ୍ ଆର୍ ଜହ ପଇସା ମାରୁଛନ୍। ଯେନ୍ କରି କହବାକେ ଗଲେ ଆଜ୍ଞା, यानी ବର୍ତ୍ତମାନ ଯେନ୍ ବର୍ତ୍ତମାନ ସାମାଜିକ ଜମାନା ଚାଲିଛେ, ହଁ, ହଁ, ହଁ। ସାମାଜିକ ଗୀତ ଗୁଡ଼ାକ ଅଛେ, ଏବେ ଆମର ଯେନ୍ ରୋମାଣ୍ଟିକ ଗୀତ ଗୁଡ଼ାକ, ସମ୍ବଲପୁରୀ ଆଲବମ୍ ହେଲା, ହିନ୍ଦୀ ଆଲବମ୍ ହେଲା, ଏ ସବୁକେ ଆମର ଚେଞ୍ଜ କରି କରି ଓଡ଼ିଆ କରିନେଲ, ହିନ୍ଦୀ କରିଦେଲ, ସେଟା ରିମିକ୍ସ କରିକରି ତାକେ ଡିଜାଇନ କରାଯାଉଛି, ଯେନ୍ଟା କି ଆମେ ଅର୍କେଷ୍ଟ୍ରା ଗଲେ ବି କହେଲେ ବି ଭୁଲ ନା ହୁଏ। କୃଷ୍ଣଗୁରୁ ବାହାରିଥିଲା ଆଜ୍ଞା, ଏବେ ବନ୍ଦ ହେଇଛେ ଲେଡିଜ ଟିମ୍ ଲାଗି। ଓହୋ, ଲେଡିଜ କୀର୍ତ୍ତନ। ଲେଡିଜ କୀର୍ତ୍ତନ କୃଷ୍ଣଗୁରୁକେ ଖାଇଦେଲା ଆଜ୍ଞା। ଆଚ୍ଛା, ଆଚ୍ଛା। ସିଧା କଥା, ସତ କଥା। ଆଚ୍ଛା, ଆଚ୍ଛା। ତାରପରେ ଯଦି ଆମର ଯାତ୍ରା ଗୁଡ଼ାକେ ସବୁ ଲେଡିଜ ଯାଇ ବସିଲେ, ହଁ, ଯାଉଛନ୍ ନା ଆଜ୍ଞା, ବଡ଼ ବଡ଼ ଫଙ୍କସନ ମାନକୁ। ଇ କଥା ମୁଇଁ ଥରେ କହିଥିଲି। ଇ କଥା ଲାଗି। ଶୁଣୁନ୍, ଶୁଣୁନ୍। ବିଗଡ଼ବାର ଜିନିଷଟା ହଉଛେ ଏଇଟା। ହଁ ଭାଇ, ବାହା ଭାଇ। ଆଜ୍ଞା। ଇ କଥା ଥରେ ମୁଇଁ କହିଥିଲି। ଆଜ୍ଞା। କିଏ କମ୍ପ୍ଲେନ କରିଥିଲା କି? ସେ ଜଣେ ଗାୟିକାଟେ କମ୍ପ୍ଲେନ କରିଥିଲେ ଆମର ନାଁରେ ଯେ ଏଇଟା କାହିଁ କହିଛ ବୋଲିକିରି। ତ ଚେତାବନୀ ଦିଆ ହେଇଥିଲା ଯେ କୀର୍ତ୍ତନ ମାଧ୍ୟମରେ କୀର୍ତ୍ତି ଗାନ କୀର୍ତ୍ତନ, ଯେ ଭଗବାନଙ୍କର ଗୁଣଗାନ କର, ଭଗବାନଙ୍କର ଗୁଣଗାନରେ ଡାଲଖାଇ ନା ନାଚ ବୋଲିକିରି ଆମକୁ ଗୋଟେ ଚେତାବନୀ ଦେଇଥିଲୁ। ଯେ ସେଟା ଜଣେ ଆମକୁ କମ୍ପ୍ଲେନ କରିଥିଲା, ଏଇଟା ଗୋଟେ କହିବାର କଥା କାଁ ବୋଲିକି। ତ ଆପଣ ଜଣେ ବରିଷ୍ଠ ଗାୟକ ଏବଂ ବାୟକ, ପୁରୁଖା ବାୟକ ଗାୟକ ଅଛ, ତ ଆପଣଙ୍କର ହୃଦୟରେ ବି ସେଟା ଜାଗରଣ ହଉଛେ। ତ ସେଥିର୍ଲାଗି ଦାୟୀ କିଏ? ଆମର ଦର୍ଶକ ସମାଜ। ଆମର ଦର୍ଶକ ଯେତିକି ଦିନ ନା ସୁଧରିମା, ଆମର ଉଦଣ୍ଡ କିମ୍ବା ରଙ୍ଗୀନ କୀର୍ତ୍ତନର ପ୍ରେମ ମଧୁରତା ନା ଆସିପାରେ। ଆମର ଯେନ୍ ଆଜ୍ଞା ଗୋଟେ ଗୀତଟେ ଗାଇଲେ, ବନ୍ଧୁ ପଣେ ମୁଇଁ ଆସିଛି ବୋଲିଥିଲି। ମୋର ବଳ ଥିଲା ଆଗେ ପ୍ରଭୁ ତୋର ଦ୍ୱାର ଗାವೆ। ତାପରେ ଗୋଟେ ଦୋହା ଦରକାର, ଭକ୍ତି ସ୍ୱରୂପ। ହେ ଜାଗା ଥି ଯଦି ଆପଣ ମାନେ ଗାଇବେ, ଏ ଫୁଲ ଫୁଟିଛି ରେ ମାଧୁରୀ କୁଞ୍ଜ ବନେ ଫୁଲ। ପୁରା ଭାବ କଟା ହେଇଗଲା ଆଜ୍ଞା। ତ ଶ୍ରୁତି କଟା ହେଲା। ଶ୍ରୁତି କଟା ହେଲା, ଭାବ ବି କଟୁଛେ ସେନ। ତ ଏଇ ଶ୍ରୁତି କଟା ଲାଗି ଦାୟୀ କିଏ? ଆମର ଦର୍ଶକ। ଯଦି ଫୁଲ ଫୁଟିଛି ରେ ମାଧୁରୀ କୁଞ୍ଜ ବନେ ଗୋଟେ ଗାୟିକାଟେ ଗାଇଦେଲା, ସେ କାଣା ସେ କଣ୍ଟାକ୍ଟ କଲା, ତାର ଗୋଟେ କି ଗୋଟେ ଦଉଛନ୍। ଆଜ୍ଞା। ହଉଛେ ଆଜ୍ଞା, ହଉଛେ। ହଉଛେ କି ନାଇଁ? ଆଜ୍ଞା। ହେଟା କଳାକାର ଅର୍ଥଲୋଭୀ। ଆମର ଜଣେ ରାଜନେତା କହିଛନ୍, ଦୁଇଟା ପାରା ଅଛନ୍। ଆଜ୍ଞା। ଗୋଟେ ଘୁମୁରି ପାରା, ଆଜ୍ଞା। ସେ ଦୌଡ଼ ନାଇଁ ଛାଡ଼େ କେତେବେଲେ। ଆଜ୍ଞା। ଆର୍ ଗୋଟେ ହଉଛେ ଧନୀ ପାରା, ସେ ଧନ ଲୋଭରେ ପଇସା ବିଛି, ଜାଣେ ଖାଦ୍ୟ ବିଛି ନେବେ, ତୁମେ ପୁଷିଛେ ବୋଲୁଥିବ ସେ, ଫେର୍ ତାର ପକା ଉପରକେ ଉଡ଼ି ଯାଉଥିବ। ଆଜ୍ଞା। ତ ପ୍ରକୃତରେ ପ୍ରେମ ଉଦଣ୍ଡ କୀର୍ତ୍ତନ ହଉଛେ ତୁମେ ଘୁମୁରି ପାରା, ଆର୍ ହେଟା ହଉଛନ୍ ଧନଲୋଭୀ ପାରା। ଆଜ୍ଞା। ଆଜ୍ ମୁଇଁ 100 ଟଙ୍କା ଦେଇଦେମି, କୁଲିଆକେ ବିଭାଗ ମତେ 100 ଟଙ୍କା ଦେଇଛନ୍, ଔଷଧ ଦେଇଯିବେ। କାଲକେ ସେ ଆଜ୍ଞା 500 ଦେବେ, ମୋର୍ ନାଁ କଟିଯିବା ସେନ। ଆଜ୍ଞା। ଆର୍ ନା ରହେ। ଆଜ୍ଞା। କାଁ ଦେଲେ ସେ ଧନଲୋଭୀ ପାରା। ଆଜ୍ଞା। ତ ଏଇ ଘୁମୁରି ପାରା ହିସାବେ ଆମେ ସବେ ଥାଉଁ, ଆର୍ ଘୁମୁରି ପାରାକେ ସମସ୍ତେ ଶ୍ରଦ୍ଧା କରୁ, ଆର୍ ଭଗବାନଙ୍କ ଠାରୁ ମୁଁ ପ୍ରାର୍ଥନା କରୁ ଯେ ଏଇ କୀର୍ତ୍ତନ ବଜେଇ ରହୁ, ଆମର ଓଡ଼ିଶାର ମଙ୍ଗଳ ହଉ, ଆର୍ ଏଇ ଦୁଷ୍ଟାମି କୀର୍ତ୍ତନ ବନ୍ଦ କରୁ ବୋଲି ଆମେ ସମସ୍ତେ ଭଗବାନଙ୍କ ଠାରୁ ପ୍ରାର୍ଥନା କରୁ। ଗୋଟେ ଦୋହାଟେ ଦେମା। ଆଜ୍ଞା। ବହୁତ ବଢିଆ ଦୋହାଟେ ଦେବେ। ଆଜ୍ଞା। ଦଉନ୍, ଜଲଦି ଦଉନ୍ ଟିକେ। ମତେ କର ମାନ ହେ, କାହିଁ ପାଇଛ କାଦୁଆ। ମତେ କର ମାନ ହେ, କାହିଁ ପାଇଛ କାଦୁଆ। କଳାନିଧି ବନମାଳୀ। ଆହୋ କଳାନିଧି ବନମାଳୀ, କଳାନିଧି ବନମାଳୀ। କଳାନିଧି ବନମାଳୀ, କଳାନିଧି ବନମାଳୀ। ଆହୋ କଳାନିଧି ବନମାଳୀ, କଳାନିଧି ବନମାଳୀ। ନନ୍ଦିନୀ ନନ୍ଦନ ହେ, କାହିଁ ପାଇଛ କାଦୁଆ। କର ମାନ ହେ, କାହିଁ ପାଇଛ କାଦୁଆ। ରାଧା କୁଞ୍ଜେ ଶ୍ୟାମ କୁଞ୍ଜେ, ରାଧା କୁଞ୍ଜେ ଶ୍ୟାମ କୁଞ୍ଜେ। ରାଧା କୁଞ୍ଜେ ଶ୍ୟାମ କୁଞ୍ଜେ, ରାଧା କୁଞ୍ଜେ ଶ୍ୟାମ କୁଞ୍ଜେ। କରିବି ଦର୍ଶନ ହେ, କାହିଁ ପାଇଛ ଡୋଳା। ମତେ କର ମାନ ହେ, କାହିଁ ପାଇଛ ଡୋଳା। ରାଧେ ରାଧେ ଆଜ୍ଞା। ଆଜ୍ଞା, ରାଧେ ରାଧେ। ବହୁତ ବଢିଆ ଲାଗଲା। ଆଜ୍ଞା। ଆପଣଙ୍କର ଆଡ୍ରେସ ଟିକେ ଦଉନ୍ ତ। ଆଜ୍ଞା, ମୋବାଇଲ ନମ୍ବର ତ? ମୋବାଇଲ ନମ୍ବର ଦେବେ। ଆଜ୍ଞା। ଆପଣଙ୍କର ଆଡ୍ରେସ ଦେବେ। ଆଜ୍ଞା। ଆପଣଙ୍କର ମ୍ୟାଡମର ନାଁ କହିବେ। ଆଜ୍ଞା। ଆପଣଙ୍କର ଛୁଆ ପିଲାଙ୍କର ନାଁ କହିବେ। ଯୋଗାଯୋଗ ଆମେ କେନ୍ତେ କରମୁ? ଆଜ୍ଞା, ଆଜ୍ଞା। ହଁ, ଆପଣଙ୍କର ନମ୍ବରଟା ପହଲା କହୁନ୍। ଆଜ୍ଞା, 933 ଆଚ୍ଛା, ଆଚ୍ଛା। 73 ହଁ, ହଁ। 40577। ଆଚ୍ଛା, ଆପଣଙ୍କ ପରିଚୟ, ଆପଣଙ୍କ ନାଁଟା? ଗଣେଶ ସାହୁ ଆଜ୍ଞା। ଆଚ୍ଛା, ଆଚ୍ଛା। ଆପଣଙ୍କର ନାଁ ଯେ ମ୍ୟାଡମ? ମୋର୍ ନାଁ ଇନ୍ଦ୍ରାଣୀ ସାହୁ। ଇନ୍ଦ୍ରାଣୀ ସାହୁ। ଆଉ ଗୋଟେ ନମ୍ବର ଚଲସନ୍ ନା ଆପଣ ବି ନମ୍ବର ରଖିଛନ୍? ନାଇଁ, ଆମର୍ ଘରେ ତ ତିନିଟା ଫୋନ୍ ଅଛେ। ଆଚ୍ଛା, ଆଚ୍ଛା। ବେଲେ ମୁଇଁ ମୋର୍ ନମ୍ବର ଦିଆ ହେଇଛେ ଏଟା। ଆଚ୍ଛା, ଯୋଗାଯୋଗ ନମ୍ବରଟା ଏଇଟା। ଯୋଗାଯୋଗ। ଆଚ୍ଛା, ଠିକ୍ ଅଛି। ତ ବିଶେଷ ଧନ୍ୟବାଦ ଆଜ୍ଞା। ଆଜ୍ଞା, ଆଜ୍ଞା। ଏପରି ଲାଗିଥାଉ, ମାୟା ଲାଗିଥାଉ। ଆଜ୍ଞା। ଫେର କେବେ ଆସମା, ହଁ, ଆପଣଙ୍କର ଦର୍ଶନ ପାଏମା। ଆଜ୍ଞା, ଆଜ୍ଞା। ଆଉ ଏନ୍ତା ଗୁଟେ ଆମର କଳାକାର ସାଙ୍ଗେ କଳାକାର ଗୁଟେ ଭାବଟେ ଥିବା। ଆଜ୍ଞା, ଆଜ୍ଞା। ହେଁ? ହଁ, ଆଜ୍ଞା। ତ ଇ ଜଗତରେ ଆଉ କାଣା ନେଇକିରି ଯିମା? ନାଇଁ, ନାଇଁ, ନାଇଁ। ହେଁ? ଆମେ କେବଳ ଘୁମୁରି ପାରା ହେଇକିରି ରହୁଁ। ଆଜ୍ଞା, ଆଜ୍ଞା। ଏଇ ଧନ ଲୋଭୀ ପାରା ନା ହଉଁ। ଆଜ୍ଞା, ଆଜ୍ଞା। ଏଇଟା ଭଗବାନଙ୍କର କରୁଣା। ଆଜ୍ଞା, ଜୁହାର ଆଜ୍ଞା। ଜୟ ମା ସମଲେଇ, ଜୟ କୋଶଲ। ଜୟ।